ଆଜି ଆମେ ପଢ଼ମା କ୍ଲାସ୍ 6ର ଇଂଲିଶ, ଇଂରାଜୀ, ଯେନ୍ଟା କି ଗୁଟେ ପୋଏମ୍ ନୁ ଷ୍ଟାର୍ଟ ହେସି, କାଇଟ୍। ଠିକ୍ ଅଛେ, ତ ପହେଲା ଆମେ ପୋଏମ୍ ଷ୍ଟାର୍ଟ କରବାର ପୂର୍ବରୁ ମୁଇଁ କିଛି ପୋଏମ୍ ହଉ, ପୋଏଟ୍ରି ହଉ, ପ୍ରୋଜ୍ ବିଷୟରେ କିଛି ବେସିକ୍ ଜିନିଷ୍ ବତାବାର୍ ଲାଗି ଚାହେମି। ଠିକ୍ ଅଛେ, ତ ପୋଏମ୍ କାଣେ? ପୋଏଟ୍ରି ପଦ୍ୟ ଏ। ପୋଏଟ୍ରି କାଣେ? ଆମର ଗୁଟେ ପଦ୍ୟ ଏ। ଆଉ ପ୍ରୋଜ୍ ଆମର କାଣେ? ଗଦ୍ୟ ଏ। ଯେନ୍ଟା ଆମେ ଓଡ଼ିଆରେ ପଢ଼ସୁଁ, ପୋଏଟ୍ରି, ପୋଏମ୍ ମାନେ ପଢ଼ସୁଁ, ସେଟା ପଦ୍ୟ ପଢ଼ସୁଁ, ଆଉ ଗଦ୍ୟ ପ୍ରୋଜ୍, ଯେନ୍ଟା କି ଆମେ ଷ୍ଟୋରି ହିସାବେ ପଢ଼ସୁଁ, ସେଟା କାଣେ? ପ୍ରୋଜ୍ ଏ, ଯାହାକି ଆମେ ଗଦ୍ୟ ବଲସୁଁ। ତ କାଣା ହେସି ଦେଖ ପିଲାମାନେ, ଗଦ୍ୟକେ ବୁଝବାର୍ ଲାଗି ଇଜି ହେଇଯାଏସି, ସହଜ ହେଇଯାଏସି। ଗଦ୍ୟକେ ଆମେ ଭଲସେ ବୁଝି ପାରସୁଁ, କେନ୍ତା ସେ ଗୁଟେ ପୁରା ଲାଇନ ସେଣ୍ଟେନ୍ସରେ ବନିଥିସି। କିନ୍ତୁ ଆମର ପୋଏମ୍ ଯେନ୍ଟା ପୋଏଟ୍ରି କହୁଛୁ ଆମେ, ସେ କାଣା ଥିସି? ରାଇମିଂ ୱାର୍ଡ ଥିସି, ଷ୍ଟାଞ୍ଜା ହିସାବେ ଥିସି। କାଣା ଥିସି? ଷ୍ଟାଞ୍ଜା ହିସାବେ ଥିସି। ଦେଖ, କେତେଟା ଷ୍ଟାଞ୍ଜା ଅଛେ ଏଠି? ଷ୍ଟାଞ୍ଜା 1, ଇଟା ଗୁଟେ ଷ୍ଟାଞ୍ଜା ଏ, ଆଉ ଇଟା ଗୁଟେ ଷ୍ଟାଞ୍ଜା ଏ। ଇଟା ହଉଛି ଆମର ଷ୍ଟାଞ୍ଜା 1, ଦେନ୍ ଇଟା ହଉଛି ଆମର ଷ୍ଟାଞ୍ଜା 2। ଠିକ୍ ଅଛି, ତ ଷ୍ଟାଞ୍ଜା ହିସାବେ ଥିସି ଆମର କାଣା? ପୋଏମ୍ ବା ପୋଏଟ୍ରି। ଆଉ ପ୍ରୋଜ୍ ଆମର କାଣା ଥିସି? ପ୍ୟାରାଗ୍ରାଫ ହିସାବେ ଥିସି, ଗୁଟେ ପ୍ୟାରାଗ୍ରାଫ, ଦୁଇଟା ପ୍ୟାରାଗ୍ରାଫ ଦେଖିଥିବ। ତ ଆଜି ଆମେ ଷ୍ଟାର୍ଟ କରମା କାଇଟ୍, ଯେନ୍ଟା କି ପୁରା ବେସିକ୍ ଲେଭେଲ ନୁ ଷ୍ଟାର୍ଟ କରମା। ତ ଆମର ଗୁଟେ ଭଉଣୀକେ ବହୁତ କନଫ୍ୟୁଜ ଥିଲା, ତ ରିକ୍ୱେଷ୍ଟ ଥିଲା ତାଙ୍କର କି ପ୍ରୋଜ୍ ଓ ପୋଏଟ୍ରି ବାରେରେ କିଛି ତାଙ୍କୁ ଇନଫରମେସନ ମିଲୁ। ତ ଯେନ୍ କ୍ଲାସରେ ବି ଥ ତୁମେ, ପ୍ରୋଜ୍ ଓ ପୋଏଟ୍ରିକେ ଜାନବାର୍ ଲାଗି ହେଲେ ବେସିକ୍ ନୁ ଏକା ଷ୍ଟାର୍ଟ କରବାର୍ କେ ପଡ଼ବା, ଆଉ ଧୀରେ ଧୀରେ କରି ଶିଖବାର୍ କେ ପଡ଼ବା। ଠିକ୍ ଅଛି, ତ ଆମର ପଦ୍ୟ, ଗଦ୍ୟ ଯେନ୍ ଥିସି, ଆମର ପ୍ରୋଜ୍ ଯେନ୍ ଥିସି, ତାର ମିନିଂ ଆମେ ଭଲସେ ବୁଝି ପାରସୁଁ ଜଲଦି, କାଁ କରିକି ସେ ସବୁ ପାଷ୍ଟ ଟେନ୍ସରେ ଥିସି ଆଉ ଆମକୁ ପଢି କରି ବୁଝବାର୍ ଲାଗି ଇଜି ହେସି। କିନ୍ତୁ ଇଟା କାଣା ଥିସି? ଆମର ସଙ୍ଗ। ପଦ୍ୟ ବେଲେ କାଣା? କବିତା। ପଦ୍ୟ ବେଲେ କବିତା। ଯିଏ ପଦ୍ୟକେ ଲେଖସନ୍, ତାହାକୁ ଆମେ କହେସୁଁ ପୋଏଟ। ଆଉ ଯିଏ ଗଦ୍ୟକେ ଲେଖସନ୍, ସେ ହେସନ୍ ରାଇଟର। ପୁରା ଅଲଗା ଅଲଗା ଜିନିଷ ଏ ପୋଏମ୍ ଆଉ ପ୍ରୋଜ୍, ପୁରା ଅଲଗା ଜିନିଷ। ଦେଖ, ପୋଏମ୍, ପ୍ରୋଜ୍ ହେଲା। ପୋଏମ୍ ବେଲେ କାଣା? ଆମର ପଦ୍ୟ ଏ। ପ୍ରୋଜ୍ ବେଲେ ହଉଛି ଆମର ଗଦ୍ୟ। ଠିକ୍ ଅଛି, ପୋଏମ୍ ବେଲେ ବା ପୋଏଟ୍ରି ଆମେ କହିପାରମା। ତ ଇମାନଙ୍କୁ ଯିଏ ଲେଖସନ୍ ତାହାକୁ ଆମେ କହେସୁଁ ପୋଏଟ, ଆଉ ଗଦ୍ୟ, ପ୍ରୋଜ୍ ଯିଏ ଲେଖସନ୍ ତାହାକୁ ଆମେ କହେସୁଁ ରାଇଟର। ହେଲା, କବି। କବି ଓଡ଼ିଆରେ କାଣା? କବି। ପୋଏଟ ବେଲେ କିଅନ୍? କବି। ଆଉ ରାଇଟର ବେଲେ ହଉଛନ୍ ଆମର ଲେଖକ। କିଅନ୍? ଲେଖକ। ତ ଇତାର ବେସିକ ଡିଫରେନ୍ସ ଅଛି। ପୋଏମଟା ମାନେ ପୋଏଟ୍ରି ଆମର ଷ୍ଟାଞ୍ଜା ବେସରେ ଥିସି। କେନ୍ ବେସରେ ଥିସି? ଷ୍ଟାଞ୍ଜାରେ। ଆଉ ଗୁଟେ ଗୀତ ଅନୁସାରେ ଥିସି, ରାଇମିଂ ୱାର୍ଡ ମାନେ ଥିସନ୍, ଇନୁ ରାଇମିଂ ୱାର୍ଡ ମାନେ ଥିସନ୍। ଆଉ ଯେନ୍ତା କି ଷ୍ଟିଙ୍ଗ ହେଲା, ସିଙ୍ଗ ହେଲା, କେପର ହେଲା, ପେପର ହେଲା, ଏମାନେ ଗୁଟେ ଗୁଟେ କାଣା ଅନ୍? Rhyming ward on. କିନ୍ତୁ ପ୍ରୋଜରେ ଆମର ରାଇମିଂ ୱାର୍ଡ ନାଇଁ ଥାଏ, ଆମର କାଣା ଥିସି? ପ୍ୟାରାଗ୍ରାଫ ମାନେ ଥିସି, ଆଉ ପ୍ୟାରାଗ୍ରାଫକେ ଆମେ ଭଲସେ ପଢି କରି ବୁଝି ପକାସୁଁ। କିନ୍ତୁ ଆମର ଡିଫିକଲ୍ଟି କେନୁ ହେସି, ଆମର ଡିଫିକଲ୍ଟ କେନୁ ଲାଗ୍ସି ଆମକୁ? ପୋଏମ୍ ପଢବାର୍ ଲାଗି ଆମକୁ ଡିଫିକଲ୍ଟ ଲାଗ୍ସି, ବୁଝବାର୍ ଲାଗି, ଅଣ୍ଡରଷ୍ଟାଣ୍ଡ କରବାର୍ ଲାଗି ଆମକୁ କାଣା ହେସି, ଇଜି ନାଇଁ ଲାଗେ। କାଁ କରି ସଙ୍ଗ ହିସାବେ ଥିସି, ତ ଆମେ ତାହାକେ ବୁଝି ନାଇଁ ପାରୁ, ଅଣ୍ଡରଷ୍ଟାଣ୍ଡ କରି ନାଇଁ ପାରୁ ଜଲଦି। ବାକି ଗୁଟେ ଯେନ୍ଟା ଷ୍ଟୋରି ହିସାବେ ଥିସି, ଟେନ୍ସ, ପାଷ୍ଟ ଟେନ୍ସ ବ୍ୟବହାର କରି କିଛି ବି ଟେନ୍ସ, ଆମେ ସେ ଜିନିଷକେ ଭଲସେ ଗ୍ରହଣ କରସୁଁ, ଜଲଦି ବୁଝି ପାରସୁଁ। କିନ୍ତୁ ଯେତେବେଲେ ଗୁଟେ ପଦ୍ୟ ହିସାବେ ରହିଯାଏସି ଇଂଲିଶ, ଆମକୁ ବୁଝବାରଟା କାଣା ହେସି? ବହୁତ ଡିଫିକଲ୍ଟ ହେସି। ତ ଆମେ କାଣା କରମା? ଧୀରେ ଧୀରେ କରି ସେଟା ପଢି କରି ବୁଝବାର୍ ଲାଗି ଚେଷ୍ଟା କରମା, ମିନିଂ ଲେଖମା, ଠିକ୍ ଅଛି, କ୍ୱେଶ୍ଚନ ଆନ୍ସର ବି କରମା। ତ ପ୍ରୋଜ ଓ ପୋଏଟ୍ରି ଭିତରେ ବେସିକ ଡିଫରେନ୍ସଟା ବୁଝି ହେଇଥିବା। ତ କାଣେ, ପୋଏମ୍ ଆମର ପଦ୍ୟ ଏ, ଗୀତ ହିସାବେ ଥିସି, ଷ୍ଟାଞ୍ଜା ଥିସି ସେଥିରେ, ଆଉ ପ୍ରୋଜ ଆମର କାଣେ? ଗଦ୍ୟ ଏ, ଠିକ୍ ଅଛି, ସେଥି ପ୍ୟାରାଗ୍ରାଫ ଥିସି, ଆଉ ସେଟା ସେଣ୍ଟେନ୍ସ ୱାଇଜ ଦିଆ ହେଇଥିସି, ସଙ୍ଗ ହିସାବେ ନାଇଁ ଦିଆ ହେଇଥାଏ। ତ ଏଇଟା ପଦ୍ୟ ଆମର କବିତା ଏ, ଠିକ୍ ଅଛି। ତ ଆମେ ଏନୁ ଷ୍ଟାର୍ଟ କରମା କାଇଟ୍। 6 କ୍ଲାସର ପହଲା ଅଛି କାଇଟ୍। କାଇଟ୍ ବେଲେ ତୁମେ ଚିହ୍ନଛ? କାଇଟ୍ ବେଲେ ଛୁଆ ଦିନେ ସଭେ ଇହାନି ବି ଉଡଉଥିବ, 6 କ୍ଲାସର ଛୁଆ ମାନେ ଛୁଆ ହେଇଥନ୍, ଉଡଉଥିବ ତୁମେ ମକର ବେଲେ, ଯାତ୍ରା ବେଲେ, ଥଣ୍ଡା ମାସ ଟିକେ ଟିକେ ଥିସି ଆଉ ହାବା ଯେତେବେଲେ ଦଉଥିସି, ତୁମେ କାଇଟ୍ ଉଡାସ କିନି, ଗୁଡି, ପତାଙ୍ଗି ଯେନ୍ ବଲସନ୍, ହେଲା। ତ ଇନୁ ଆମେ ପ୍ରି ରିଡିଂ ଗୁଟେ ଦିଆ ହେଇଛେ, ଟିକେ ପଢମା। ବୁକ୍ ମାନେ ଯେତେବେଲେ ବି ସମସ୍ତେ ପଢୁଛ, ତ ବୁକ୍ ମାନେ ବାହାର କରବ ନିଜର ନିଜର। ଇନୁ ଯେନ୍ ମିନିଂ ହେବା, ମିନିଂ ଯଦି ପୋଏମକେ ଭଲସେ ପଢବାର୍ ଲାଗି, ପୋଏମ ମାନକୁ ଭଲସେ ବୁଝବାର୍ ଲାଗି ଚାହେବ, ତ ମିନିଂ ମାନେ ଟିକେ ଜାନବାର ବହୁତ ଜରୁରୀ ହେ। ଠିକ୍ ଅଛେ? ତ ଦେଖ, ଆମେ ପ୍ରି ରିଡିଂ ତମକୁ କୁହାହେଇଛି, କେବେ ତୁମେ, have you ever flown kite? କେବେ ଗୁଡ଼ି ଉଡେଇଛ କେ? Have you ever observed kite when they fly and they lie on the ground? କେବେ ତୁମେ ଲକ୍ଷ୍ୟ କରିଛ କେ, କାଇଟଟା ଯେତେବେଲେ ଉପରେ ଉଡୁଥିସି ଆଉ ତଲେ ଗ୍ରାଉଣ୍ଡରେ ଥିସି? ଗ୍ରାଉଣ୍ଡ ବେଲେ ଭୂମି। ମୁଇଁ ଇନୁ ଲେଖମି ମିନିଂ, ଠିକ୍ ଅଛେ? Do kite look different when in the air? କାଇଟ୍ କେନ୍ତା ଦିଶସି? ଡିଫରେଣ୍ଟ, ଭିନ୍ନ ଦିଶସି କେଁ ଯେତେବେଲେ ଏୟାର ରେ ଥିସି? Do they also act differently? ସେ ଆକ୍ଟ କରସି କେଁ ଡିଫରେଣ୍ଟଲି, ଅଲଗା କିଛି ମୋସନ କରସି କେଁ? See the two pictures. ଦେଖ, ଦୁଇଟା ପିକ୍ଚର ଅଛେ, kite and gas. It is possible to write a poem. ତ ଆମେ ଇ ଦୁଇଟା ପିକ୍ଚର କେ ଦେଖିକରି ଗୁଟେ ପୋଏମ ଟେ ତିଆରି କରି ପାରମା କେଁ, ରାଇଟ କରି ପାରମା କେଁ, ଲେଖି ପାରମା କେଁ? ତ ଇନୁ କୁହାଯାଇଛେ, these two stages, kite on the ground and kite in the sky. Let's read this poem and see. ତ ଗ୍ରାଉଣ୍ଡ ରେ କେନ୍ତା ଥିସି କାଇଟ୍? ଗ୍ରାଉଣ୍ଡ ବେଲେ ଆମର ଭୂମିରେ, ଆଉ ସ୍କାଏ ରେ, ଆକାଶରେ ଆମର କାଇଟ୍ ଟା କେନ୍ ପ୍ରକାର ଦିଶସି, କେନ୍ତା ଥିସି, ସେ ବିଷୟରେ ଆମକୁ ଇ ପୋଏମ ରେ ବତା ଯାଇଛେ। ତ ସବୁଥିରୁ ଇଜି ବେଲେ ମୁଇଁ ସିକ୍ସ କ୍ଲାସ ର ବୁକ୍ ନୁ ନେଲି, ଫାଇଭ କ୍ଲାସ ର ନେଇଥିଲେ ବି ହେଇଥିତା, ବାକି ସିକ୍ସ କ୍ଲାସ ର ନୁ ବେଶୀ ଭଲସେ ବୁଝି ପାରବ। ଠିକ ଅଛେ, ତ ଫାଇଭ ଯାକ ତ ସବୁ ଇଜି ଅଛେ, ସିକ୍ସ ନୁ ଟିକେ ଟିକେ ଡିଫିକଲ୍ଟ ଅଛେ, ବେଲେ ହେତ୍କି ବି ନାଇଁ ନ, ଯେନ୍ ମାନେ ନାଇଁ ଜାନ, ନାଇଁ, ତୁମର ଲେଭେଲ ରେ ଦେଖିଲେ ଛୁଆ ମାନଙ୍କର ଲାଗି ଟିକେ ଡିଫିକଲ୍ଟ ହେବା, ୟାନି ମୋର୍ ଲେଭେଲ ରେ କହେବ ବେଲେ ତ ହେନ୍ତା ନାଇଁସି। ଯାହାର ଲେଭେଲ ରେ ଯେନ୍ ପାଠ ପଢୁଛ ତାହାକୁ ଡିଫିକଲ୍ଟ ଏକା ଲାଗ୍ସି। ବାକି କାଣା ହେବା, ଧୈର୍ଯ୍ୟ, ପେସେନ୍ସ ରଖିକରି ଧୀରେ ଧୀରେ କରି ଇଂଲିଶ କେ ପଢବ ବେଲେ ଆରାମ ରେ ଶିଖି ପାରବ। ହରବର ହେବାର ନାଇନ, ପେସେନ୍ସ ରଖବାର ଅଛେ ଆଉ ଡେଲି ପ୍ରାକ୍ଟିସ କରବାର ଅଛେ। ବିନା ପ୍ରାକ୍ଟିସ ରେ ଇଂଲିଶ ଇମ୍ପସିବଲ, ଶିଖବାରଟା ଇମ୍ପସିବଲ ହେ, ବାକି ପସିବଲ ହେଇପାରବା ଯଦି ପ୍ରାକ୍ଟିସ କରବ ବେଲେ। ଠିକ ଅଛେ, ତ ଆମେ ଚାଲ ଏଇଟା ଷ୍ଟାର୍ଟ କରମା। ତ ଆମେ ଷ୍ଟାର୍ଟ କରମା ଆମର ପୋଏମ, ଠିକ ଅଛେ, ପୋଏଟ୍ରି ଷ୍ଟାର୍ଟ କରମା। ତ ଇନୁ ମୁଇଁ ଷ୍ଟାଞ୍ଜା ଲେଖି ଦେଇଛେଁ, ଦୁଇଟା ଷ୍ଟାଞ୍ଜା ଅଛେ। ଯେନ୍ ପ୍ୟାରାଗ୍ରାଫ ଥିସି ଆମର ପ୍ରୋଜ ରେ, ହେନ୍ତା ଦେଖ, ଏଇଟା ଗୁଟେ ଷ୍ଟାଞ୍ଜା ଏ, ଏଇଟା ଗୁଟେ ଷ୍ଟାଞ୍ଜା ଏ, ପଦ୍ୟ ଏଇଟା। ଆମେ ତାହାକେ ରିଡ୍ କରମା ଆଉ ବୁଝବାର୍ ଲାଗି ଚେଷ୍ଟା କରମା। ଦେଖ, କାଇଟ୍ ବେଲେ କାଣା? ଫାର୍ଷ୍ଟ କଥା, କାଇଟ୍ ବେଲେ ତୁମର ମନେ ଗୁଟେ ଛବିଟେ ହେବାର କଥା, କାଇଟ୍ ର ପିକ୍ଚର ଟେ ହେଇଯିବାର କଥା କି ଗୁଡ଼ି ତୁମେ ଉଡ଼ାସ, ପେପର ରେ ବନସି, ସୂତାରେ ବନସି, ଆକାଶରେ ଉଡ଼ସି, ଠିକ ଅଛେ। ତ a kite on the ground, it's just paper and string, but up in the air it will dance and sing. ତ ଏତ୍କି ପହେଲା ଆମେ ବୁଝମା। ତ ମୁଇଁ ଏଇଟା ଟିକେ ଲିଭାମି, ମିନିଂ ଲେଖବାର ଅଛି। କାଇଟ୍ ବେଲେ କାଣା? କାଇଟ୍ ବେଲେ ହଉଛେ ଆମର ଗୁଡ଼ି, ପତଙ୍ଗି। ତ ମିନିଂ ବି ଭଲସେ ଲେଖବ, ଗୁଡ଼ି। ଠିକ ଅଛି। ଗ୍ରାଉଣ୍ଡ ବେଲେ କାଣା? ଆମର ଗ୍ରାଉଣ୍ଡ ବେଲେ ଭୂମି, ମାଟି, ହେଲା, ମାଟି ଲେଖିପାର ବା ଭୂମି, ଯେନ୍ଟା ଲେଖଲେ ଚଲବା। ପେପର ବେଲେ କାଗଜ, ଷ୍ଟ୍ରିଙ୍ଗ ବେଲେ ସୂତା। Up in the air, air ବେଲେ, ଅପ୍ ଇନ୍ the air ବେଲେ ବାୟୁରେ, ହେଲା, ବାୟୁ। ଏୟାର ବେଲେ କାଣା ଆମର? ବାୟୁ। ଡାନ୍ସ, ସିଙ୍ଗ, ଡାନ୍ସ ବେଲେ ଆମର ନାଚବାଟା, ନାଚିବା। ସିଙ୍ଗ ବେଲେ ହଉଛେ ଗାଇବା। ଜଷ୍ଟ ବେଲେ କେବଳ। ତ ଆମର ଗୁଟେ ଷ୍ଟାଞ୍ଜାର ଏଇଟା ଏତ୍କି ମିନିଂ ହେ। ଠିକ ଅଛେ, ଗୁଟେ ଷ୍ଟାଞ୍ଜାରେ ଆମେ ଏତ୍କି ମିନିଂ ଲେଖଲା। ତ ଏଇଟାକେ ଇହାନି ବୁଝମା। A kite on the ground, on ବେଲେ ଉପରେ, ଯାହା ଅନ୍ ବେଲେ ଗୁଟେ ପ୍ରେପୋଜିସନ ହେ, ଗ୍ରାମାର ୱେରେ ଯିମା ବେଲେ ପ୍ରେପୋଜିସନ ହେ। ତ ଅନ୍ ବେଲେ ପ୍ରେପୋଜିସନ ହେଲା, ତ ଗ୍ରାଉଣ୍ଡ ଉପରେ, ଅନ୍ the ground ବେଲେ ଭୂମି ଉପରେ, ଠିକ ଅଛି। A kite on the ground is just paper and string. ଯେତେବେଲେ ଭୂମି ଉପରେ, ତୁମର ମାଟି ଉପରେ ଗୁଟେ କାଇଟ୍ ଟେ ପଡିଥିସି, ସେ କାଣା ଏ? ମାତ୍ର ଗୁଟେ ପେପର ଆଉ ସୂତାରେ ତିଆରି ଗୁଟେ ବସ୍ତୁଟେ, ଠିକ ଅଛେ। But up in the air, up ବେଲେ ଉପରେ, ଏୟାର ରେ, ବାୟୁମଣ୍ଡଳରେ, ହେଲା। ଯେତେବେଲେ ସେ ବାୟୁମଣ୍ଡଳରେ ଉପରେ ଏୟାର ରେ, ବାୟୁରେ ଉଡୁଥିସି, it will dance and sing. ସେ କାଣା କରୁଥିସି? ଡାନ୍ସ କରୁଥିସି ଆଉ ସିଙ୍ଗ କରୁଥିସି। ହେନ୍ତା ନାଇଁ ଯେ କାଇଟ୍ ଗୁଟେ ଗୀତ ଗାଏବା, ଗୁଟେ ଦେଖ ଆବାଜ ଟେ ଆସୁଥିସି ଆଉ ଲହରୁଥିସି, କାଇଟ୍ ଉଡୁଥିସି କି ନି ହଲୁଥିସି, ତ ତାର ମିନିଂ କାଣା? ମାନେ ସେ ଆକାଶରେ କାଣା କରସି? ଉପରେ ଡାନ୍ସ କରସି, ତାର ମାନେ ଯେନ୍ ଉଡୁଥିସି। ଆଉ ଗୁଟେ ଆବାଜ ଟେ ବି ଆସୁଥିସି ପବନ ସାଙ୍ଗେ, ତ ସେଟା କାଣା? ସେ ସିଙ୍ଗ କରୁଥିସି। ତାର ମାନେ ସେ ଏୟାର ଉପରେ କାଣା ଥିସି? ବହୁତ ହ୍ୟାପି ଥିସି, ଠିକ ଅଛି। ତୁମେ ଯେତେବେଲେ ଖୁସିରେ ରହେସ, ହ୍ୟାପି ରହେସ, ତମକୁ କାଣା ମନ ଲାଗ୍ସି? ଗୀତ ଗାଇବାର୍ ଲାଗି ମନ ଲାଗ୍ସି, ଡାନ୍ସ କରବାର୍ ଲାଗି ମନ ଲାଗ୍ସି, ଲାଗ୍ସି କି ନାଇଁ ଲାଗେ? ତ ହେନ୍ତା କଥା ହେ, ଯେତେବେଲେ କାଇଟ୍ ଟା ଆମେ ଉପରକେ ଉଡାସୁଁ, ସ୍କାଏରେ, ବାୟୁରେ, ତ ସେ ଉପରେ ଯାଇକରି କାଣା କରସି? ଡାନ୍ସ ଆଉ ସିଙ୍ଗ କରସି, ଠିକ ଅଛି। ଡାନ୍ସ ବେଲେ ନାଚିବା, ସିଙ୍ଗ ବେଲେ ଗାଇବା। ତ ଆମର ଗୁଟେ ଷ୍ଟାଞ୍ଜା ବୁଝି ହେଲା। ତ ଫେର୍ ଥରେ ମୁଇଁ ବୁଝାମି। A kite on the ground ବେଲେ ଯେତେବେଲେ ଗୁଟେ କାଇଟ୍ ଭୂମି ଉପରେ ଥିସି, ସେ ମାତ୍ର କାଣା ଥିସି? କେବଳ ମାତ୍ର ଜଷ୍ଟ ଗୁଟେ ପେପର ଆଉ ଷ୍ଟ୍ରିଙ୍ଗ ଥିସି। ବେଲେ ପେପର ବେଲେ କାଗଜ, ସୂତାରେ ବନା ଗୁଟେ ବସ୍ତୁଟେ ଥିସି, ଠିକ ଅଛେ? But up in the air, ଯେତେବେଲେ ସେ କେନ୍‌କେ ପଲେଇ ଆଏସି, ବାୟୁମଣ୍ଡଳ ଉପରକେ ପଲେଇ ଆଏସି, ହାୱାରେ, ବାୟୁରେ ରହେସି, ସେ କାଣା ହେସି? ସେ ଡାନ୍ସ କରସି, ଖୁଶ ହେସି, ଡାନ୍ସ କରସି ଓ ସିଙ୍ଗ କରସି, ହେଲା। A kite in the air will dance and caper, ଡେଇଁବା। କେପର ବେଲେ କାଣା? ଡେଇଁବା, ହେଲା। But back on the ground, ବାକି ଯେତେବେଲେ ବ୍ୟାକ୍ ବେଲେ କାଣା? ପଲେଇ ଆଏସି। Up in the air, air ନୁ ଯେତେବେଲେ ଆମେ ଘିଚସୁଁ, ସେ ଫେର୍ ଗ୍ରାଉଣ୍ଡ ନିକେ ଆଏବା କି ନି? ବା କେତେବେଲେ ଧର କେନୁ ଛିଡି ଗଲା, ପଡିଗଲା, ଗ୍ରାଉଣ୍ଡରେ ଏକା ପଡବା କି ନି? ଅପ୍ ନୁ କାଣା କରସି? ବ୍ୟାକ୍ କରସି, ବ୍ୟାକ୍ ଅନ୍ the ground. ଫେର୍ ଯେତେବେଲେ ଫିରି ଆଏସି ଗ୍ରାଉଣ୍ଡକେ, is just string and paper. ଫେର୍ ସେ କାଣା ହେଇଯାଏସି? ଗୁଟେ ଷ୍ଟ୍ରିଙ୍ଗ ଓ ପେପରରେ ପରିଣତ ହେଇଯାଏସି, ହେଲା। ତ ଇ ଦୁଇଟା ଷ୍ଟାଞ୍ଜା ବହୁତ ଇଜି ଏ, ଭଲସେ ବୁଝି ହଉଥିବା। ତ କାଣା କୁହାହେଇଛି? ଯେତେବେଲେ ଆମେ ଗୁଡ଼ି ଉଡାସୁଁ, ତୁମେ ଉଡଉଥିବ, ସମସ୍ତେ ପ୍ରାୟ ଉଡଉଥିବ, ତ କାଣା କରସ? ପହେଲା ବନାସ, କାଣା କାଣା ଲାଗ୍ସି? ପେପର ଲାଗ୍ସି, ଗୁଟେ ଖାଡ଼ି ବି ଲାଗ୍ସି, ଦୁଇଟା ଖାଡ଼ି, ତାପରେ ସୂତା ବି ଲାଗ୍ସି। ତ ସେ ସୂତାକେ ଆମେ ସେନୁ ଜଏଣ୍ଟ କରସୁଁ, ସେଟାକେ ହାୱା ଆଡେ ନେଇକରି ଉଡାସୁଁ। ଯେତେବେଲେ ଉଡାସୁଁ, କାଣା କରସୁଁ? ନିଜେ ବି ଖୁସି ହେସୁଁ, ଆଉ ସେ କାଇଟ୍ ବି ଖୁସି ହେସି, ହେସି କି ନାଇଁ ହୁଏ? ନାଇଁ ଉଡୁଥିଲେ ଦେଖ ମନ କେନ୍ତା ଲାଗୁଥିସି, ମୋରଟା ନାଇଁ ଉଡବାର, ମୋରଟା ନାଇଁ ଉଡବାର, ଲାଗ୍ସି କି ନାଇଁ ଲାଗେ? ହେନ୍ତା କଥା ଏ, ଯେତେବେଲେ ଉଡସି କାଣା ହେସି? ଆମେ ବି ନାଚି ପକାସୁଁ ଓ ଆକାଶରେ ବାୟୁମଣ୍ଡଳରେ ଯାଇକରି ସେ ଗୁଡ଼ିଟା ବି କାଣା କରସି? ଡାନ୍ସ କରସି, ହେଲା। ଲହରୁଥିସି ଦେଖବ, ଇଆଡେ ସିଆଡେ ହଉଥିସି। ତ ସେଟାକେ କୁହାହେଇଛେ ଡାନ୍ସ ଓ ସିଙ୍ଗ ସାଙ୍ଗେ କମ୍ପେୟାର କରାହେଇଛେ, ବୁଝି ହେଲା? ଫେର୍ ବାକି ଯେତେବେଲେ ଉଡେଇ ଉଡା କରି ଯେତେବେଲେ ଫେର୍ ଆମେ ରଖବାର୍ ଲାଗି ଯାଏସୁଁ, ଘରକେ ଯିବାର୍ ଲାଗି ହେସି, ତ ଫେର୍ ଗ୍ରାଉଣ୍ଡରେ ପଡସି। ଯେତେବେଲେ ଗ୍ରାଉଣ୍ଡରେ ପଡସି, ସେ କାଣା ହେଇଯାଏସି? ପେପର ଓ ଷ୍ଟ୍ରିଙ୍ଗରେ ତିଆରି ଗୁଟେ ବସ୍ତୁ ହେଇଯାଏସି, ବୁଝି ହେଲା? ତ ଇନୁ ରାଇମିଂ ୱାର୍ଡ ମାନେ ଅଛି, ଦେଖ, ଷ୍ଟ୍ରିଙ୍ଗ, ସିଙ୍ଗ। ଫାର୍ଷ୍ଟ ଷ୍ଟାଞ୍ଜାର ରାଇମିଂ ୱାର୍ଡ କାଣା ଏ? ଷ୍ଟ୍ରିଙ୍ଗ ଓ ସିଙ୍ଗ। କେପର ଓ ପେପର ବେଲେ ଯେନ୍ଟା ସମ ଉଚ୍ଚାରିତ ଶବ୍ଦ, ଯେନ୍ଟା ଆମେ ଉଚ୍ଚାରଣ କଲେ ସମାନ ସମାନ ଆମକୁ ଲାଗବା, ତାହାକେ ଆମେ କାଣା ବୋଲସୁଁ? Rhyming ward. ରାଇମ ବେଲେ ବି ପଦ୍ୟ ଏ। ଛୋଟ ଛୋଟ ଛୁଆ ମାନେ ଦେଖବ ରାଇମ ପଢସନ୍, ପଦ୍ୟ, ଛୋଟ ଛୋଟ ଗୀତ ମାନେ, ଆଲୁ କଚାଲୁ ବେଟା ହିନ୍ଦୀର, ହେଟା ଗୁଟେ କାଣା ଏ? ରାଇମ ଏ। ବା ବା ବ୍ଲାକ୍ ସିପ୍, ଇଟା ମାନେ କାଣା ଏ? ଗୁଟେ ଗୁଟେ ରାଇମ ଏ, ବୁଝଲ? ତ ହେନ୍ତା ରାଇମ ଗୁଟେ ଇଟା, ଇଟାକେ ବି ସ୍ୱର ତାଳ ଦେଇନମା ବେଲେ ଇ ଗୁଟେ କାଣା ହେଇଯିବା? ରାଇମ। ବଡ ଛୁଆ ମାନେ ବଡ କ୍ଲାସରେ ପଢୁଛେ, ହେଥିଲାଗି ଇଟାକେ ଆମେ କାଁ ବୋଲସୁଁ? ପୋଏମ ବୋଲସୁଁ। ଛୋଟ ଛୁଆ ମାନେ ପଢଲେ ରାଇମ ବୋଲମା। ଟ୍ୱିଙ୍କଲ ଟ୍ୱିଙ୍କଲ ଲିଟିଲ ଷ୍ଟାର, ଇଟା ରାଇମ, ବୁଝଲ? କିନ୍ତୁ ଇଟା ବଡ ହେଇଗଲାନ, ଆମେ 6 କ୍ଲାସ ପଢଲାନ, ତ ଇଟାକେ ଆମେ ପୋଏମ ବୋଲମା। କାଁ ବୋଲମା? ଗୁଟେ ପୋଏଟ୍ରି ବୋଲମା। ଆଉ ରାଇମ, ବାକି ରାଇମିଂ ୱାର୍ଡ ଥିସି ଦେଖ, ଷ୍ଟ୍ରିଙ୍ଗ, ସିଙ୍ଗ, କେପର, ପେପର, ଯେନ୍ ମାନେ ସମ ଉଚ୍ଚାରିତ ହେସନ୍, ତାହାକୁ ଆମେ କହେସୁଁ ରାଇମିଂ ୱାର୍ଡ। ତ ମୁଇଁ ଆଶା କରୁଛେଁ ଭଲ ଭାବେ ବୁଝି ହେଇଯାଇଥିବା। ତ ଇଟା ମୁଇଁ ଲିଭାମି ଏଣ୍ଡ ଆମେ ନେକ୍ସଟ ଯିମା। ଇଟାର କିଛି ଅପୋଜିଟ ୱାର୍ଡ ମାନେ ବି ଥିବା, କିଛିର ଭାର୍ବର ଫର୍ମ ମାନେ ବି ଅଛେ, ଯେନ୍ଟା କି ମୁଇଁ ଇହାନି ବତାମି, ଦେନ୍ ଆମେ କ୍ୱେଶ୍ଚନ ଆନ୍ସର ବି କର୍ମା, ଠିକ ଅଛେ? ତ ଦେଖ, ପହେଲା ଯେତେବେଲେ ଆମେ ପଢଲା, "Have you ever flown kite?" ତ ଇ ଫ୍ଲୋନ୍ ବେଲେ କାଣା? ଉଡ଼ାବାରଟା। ତ ଇଟାର କେନ୍ ଫର୍ମରେ ଅଛେ ଦେଖ, ଭାର୍ବର ଫର୍ମ ମାନେ ଥିସି ଜାନିଛ, ଭାର୍ବର ଫାର୍ଷ୍ଟ ଫର୍ମ, ସେକେଣ୍ଡ ଫର୍ମ ଆଉ ଥାର୍ଡ ଫର୍ମ, ତିନିଟା ଫର୍ମ ଥିସି ଭାର୍ବର। ତ ବେସିକ ଫର୍ମ ଦେଖ, ଯଦି ଆମେ ପ୍ଲେର ଲେଖୁଛୁ, ପ୍ଲେ ଆମର କାଣା ହଉଛି? ଗୁଟେ ଖେଳିବା, ଇଟା ଭାର୍ବର ଫାର୍ଷ୍ଟ ଫର୍ମ ଏ। ତାର ସେକେଣ୍ଡ ଫର୍ମ କାଣା ହେସି? ଇଡି ଲାଗ୍ସି। ଥାର୍ଡ ଫର୍ମରେ ଏନ୍ତା ଇଡି ଲାଗ୍ସି। ତ ଫ୍ଲୋନ୍ଟା ହଉଛି ଆମର ଭାର୍ବର ଥାର୍ଡ ଫର୍ମ, ଯେନ୍ଟା କି ଇନୁ ୟୁଜ ହଉଛେ FLOWN, ଫ୍ଲୋନ୍। ଫ୍ଲାଏ, ଉଡ଼ିବା, ଫ୍ଲିଉ, ଉଡ଼ିଲା, ଫ୍ଲୋନ୍। ହେଲା, ଭାର୍ବର ଥାର୍ଡ ଫର୍ମ, ବୁଝଲ? ଫ୍ଲାଏ, ଫ୍ଲିଉ, ଫ୍ଲୋନ୍ ହେସି। ହେନ୍ତା ଡାନ୍ସର ଯଦି ଆମେ ଦେଖମା, କାଣା ହେବା? ଡାନ୍ସ, ଡାନ୍ସଡ, ଇଡି ଲାଗ୍ସି, ଡାନ୍ସଡ, ହେଲା, ଇଡି ଲାଗବା। ସିଙ୍ଗର ଯେତେବେଲେ ଆମେ ଦେଖମା, ସିଙ୍ଗ, ସାଙ୍ଗ ଆଉ ସଙ୍ଗ, SUNG, ହେଲା, SONG ନାଇଁ ଲେଖବ, SUNG। ତ ଭାର୍ବର ଫର୍ମ ମାନେ ଯେନ୍ ବି ଆମେ ପୋଏମ ପଢୁଛୁ କିମ୍ବା ପ୍ରୋଜ ପଢୁଛୁ, ଆମକୁ ବହୁତ ଇମ୍ପୋର୍ଟାଣ୍ଟ ଜିନିଷ ହେ ଭାର୍ବର ଫର୍ମ ମାନେ ମନେ ରଖବାର, ଠିକ ଅଛେ? ତ ଭାର୍ବର ଫର୍ମ ମାନେ ମନେ ରଖବାର ଜରୁରୀ ହେ, ମନେ ରଖବ ଇଟା, ହେଥିଲାଗି ମୁଇଁ ଲେଖି ଦେଇଛେଁ। ତ ଏତ୍କି ଇଟା ଥିଲା ତୁମର ଭାର୍ବ ମାନେ ଇନୁ ଯେନ୍ଟା କି ତାର ଫର୍ମ ମାନେ ମୁଇଁ ଲେଖି ଦେଇଛେଁ। ନେକ୍ସଟ ଆମେ କାଣା କର୍ମା? ଇହାଦେ ତାର କ୍ୱେଶ୍ଚନ ଆନ୍ସର ନିକେ ଯିମା, ଠିକ ଅଛେ? ମୁଇଁ ଇଟା ପୁରା ଲିଭେଇ ଦଉଛେଁ। ତ ଆମେ ଇହାନି କାଣା କର୍ମା? କ୍ୱେଶ୍ଚନ ଆନ୍ସର କର୍ମା। ତ ମୁଇଁ ଇନୁ କ୍ୱେଶ୍ଚନ ଲେଖି ଦେଇଛେଁ, ଆଉ ଆନ୍ସର କେନ୍ତା ଲେଖବ ଯେ ସେ ଜିନିଷଟା ମୁଇଁ ବତାମି, ଠିକ ଅଛେ? ତ ଆମର କ୍ୱେଶ୍ଚନ କାଣା ଦେଇଛେ? What is the poem about? ଇ ପଦ୍ୟ କାହାର ବିଷୟରେ ଏ? ଏବାଉଟ ବେଲେ ବିଷୟରେ, ଏବାଉଟ ବେଲେ କାଣା? ବିଷୟରେ। ତ କାହାର ବିଷୟରେ ଏ? କାଇଟ୍ ବିଷୟରେ ଏ। ତ ଆମେ କ୍ୱେଶ୍ଚନ ଦେଖ, କ୍ୱେଶ୍ଚନରେ ଅଧା ଆନ୍ସର ଥିସି ଯଦି ଲେଖି ଆନବ ବେଲେ। ତ କେନ୍ତା ଲେଖବ ଦେଖ, ଦ ପୋଏମ, ପଦ୍ୟ, ପହେଲା କାଣା ଲେଖବ? ଦ ପୋଏମ ତାପରେ ଆମର ଭାର୍ବ ଆଏସି is, ଦ ପୋଏମ, ପଦ୍ୟଟା କାହାର ବିଷୟରେ? Is about a kite. ତ ମୁଇଁ କେନ୍ତା ଲେଖିଲି ବୁଝି ହେଲା? ପହେଲା the poem is about a kite. ପଦ୍ୟଟା କାଇଟ୍ ବିଷୟରେ ଏ, ବୁଝି ହେଲା? The poet speaks of two situation of a kite. What are they? ଦୁଇଟା ସିଚୁଏସନ କୁହାହେଇଛି କାଇଟ୍ ର। କେନ୍ କେନ୍ ସିଚୁଏସନ କି ସେ ଗୁଟେ ଗ୍ରାଉଣ୍ଡ ରେ ଥିସି ଆଉ କେନ୍ ଥିସି, ଇନ୍ the air ରେ ଥିସି। ତ kite on ground and kite in the air. ତ ଆମେ କାଣା ସିଚୁଏସନ ଗୁଟେ ପହେଲାଟା ଲେଖା ହେଇଛେ, kite on ground and kite in the air. ଆମେ କାଣା କର୍ମା? ଇନ୍ the air. ଆଉ ଗୁଟେ ସିଚୁଏସନ କାଣା? ପହେଲା ଗୁଟେ ଗ୍ରାଉଣ୍ଡ ରେ ଥିସି, ଆଉ ଗୁଟେ ସିଚୁଏସନ ସ୍କାଏ ରେ ଥିସି, ଏୟାର ରେ ଥିସି, ବାୟୁ ରେ ଥିସି। ବୁଝି ହେଲା? In which situation is the kite more active? ତୁମେ କହ, କାଇଟ୍ ଟା କେତେବେଲେ ବେଶୀ ଆକ୍ଟିଭ ଥିସି, ଯେନ୍ ଖୁଶ ଥିସି, ହ୍ୟାପି ଥିସି, କେତେବେଲେ? ଏୟାର ରେ କି ଗ୍ରାଉଣ୍ଡ ରେ? ତ ଅବଭିୟସଲି କେନୁ ଥିସି? ଉପରେ ଆକାଶରେ ଯେତେବେଲେ ଉଡୁଥିସି, ଏୟାର ରେ, ବାୟୁରେ, ସେତେବେଲେ କାଇଟ୍ କାଣା ଥିସି? ଡାନ୍ସ କରସି, ସିଙ୍ଗ କରସି, ଠିକ ଅଛି? ତ ସେତେବେଲେ ହ୍ୟାପି ଥିସି, ଆକ୍ଟିଭ ଥିସି ତାର ମାନେ। ତ ଆମେ ଇନୁ ଲେଖମା, the kite is more active. କେନ୍ତା ଲେଖବ ଦେଖ, ପହେଲା the kite is more active. କେନୁ ଥିସି? ଦେଖ, ଇନୁ ଦେଇ ଦେଇଛି, କେନୁ ଥିସି, ଇନ୍ the air କି ଅନ୍ the ground. ତୁମେ ସେଇ ଜିନିଷଟାକେ ଉତରେଇ ନେବ। କାଣା ଲେଖବ? ଦୁଇ ଭିତରୁ ଗୁଟେ, ଇନ୍ the air. Active କେତେବେଲେ ଥିସି? ଏୟାର ରେ ଥିସି। ବୁଝି ହେଲା? ବୁଝି ହଉଛି? What does it do when it is in the air? ସେ କାଣା କରସି? What does it do? ସେ କଣ କରେ ଯେତେବେଲେ ବାୟୁରେ ଥାଏ? ତ କାଣା କରସି? When it is, ଆମେ ଇନୁ ସେ ଲେଖମା, when it is in the air, ଟିକେ ମିଟେଇ ଦେମା, in the air, it କାଣା କରସି? It dance, sings and caper. କାଣା କରସି? ଡେଗୁଥିସି ତାର ମାନେ, ହେଲା। When it is in the air, it dances, sings and caper. ହେଲା, ଥାର୍ଡ ପର୍ସନ ସିଙ୍ଗୁଲାର it ଲାଗଲେ କାଣା ଲାଗ୍ସି? ES ଲାଗ୍ସି। ତ ଇନୁ ES ଆମେ ଲଗେଇଛୁ। ତ ଆମର ଚାରଟା ନମ୍ବର କମ୍ପ୍ଲିଟ ହେଲା। ବୁଝି ହଉଛେ କେନ୍ତା କରି କ୍ୱେଶ୍ଚନ ଲେଖବ? When ନୁ ଆମେ ଷ୍ଟାର୍ଟ କଲା, when it is in the air, ସେ କାଣା କରସି ଏୟାର ରେ ଥିଲେ? It dances, sings and caper. ଠିକ ଅଛେ। ତ 5 ନମ୍ବର ନୁ ଫିର ଆମେ କର୍ମା। ମୁଇଁ ଇଟା ଲିଭାମି, ସ୍କ୍ରିନଶଟ ଯେନ୍ ମାନେ ନେବାର କି ଚାହୁଁଛ, ନେଇ ଯାଇ ପାର। ତ ନେକ୍ସଟ ଆମେ 5 ନମ୍ବର ରୁ କର୍ମା। ତ 5 ନମ୍ବର କ୍ୱେଶ୍ଚନ କାଣା କହିଛେ, ଆମେ ଫାର୍ଷ୍ଟ ପଢମା। How is it? ଇଟ ବେଲେ କାଣା? ସେ କାଇଟ୍ କେ କୁହାଯାଉଛେ, ଠିକ ଅଛି। ଇଟ ମିନ୍ସ ହଉଛେ ସେ kite. It when on the ground, ସେ ଗ୍ରାଉଣ୍ଡ ରେ ଥିଲେ କେନ୍ତା ଥିସି, ହେଲା। ତ କାଣା ଲେଖମା ଆମେ? ଇଟ ଜାଗାରେ କାଇଟ୍ ଲଗାମା। When the, kite ଲଗେଇନେଲେ ବୁଝି ପାରବ। Kite is on the ground, it is just, କାଣା ଥିସି ସେ? ପେପର ଆଉ ଷ୍ଟ୍ରିଙ୍ଗ ଥିସି। Paper and string. ବୁଝି ହେଲା? ସେ ଗ୍ରାଉଣ୍ଡ ରେ କେନ୍ତା ଥିସି? ମାତ୍ର ଗୁଟେ ପେପର ଆଉ ଷ୍ଟ୍ରିଙ୍ଗ, ସୂତା ଆଉ କାଗଜ ହିସାବରେ ଥିସି। ଠିକ ଅଛି? ଯେତେବେଲେ ସେ ଗ୍ରାଉଣ୍ଡ ରେ ଥିସି। When the kite is on the ground, it is just paper and string. Then ଆମେ 6 ନମ୍ବର ହେମା, where is the kite very happy, in the air or on the ground? ସେ କେତେବେଲେ ବହୁତ ହ୍ୟାପି ଥିସି, ଖୁଶ ଥିସି ବି କହିଛେ, ଯେତେବେଲେ ବାୟୁରେ ଉଡୁଥିସି, ଡାନ୍ସ କରୁଥିସି, ସିଙ୍ଗ କରୁଥିସି, ସେତେବେଲେ ସେ କାଣା ଥିସି? ବହୁତ ହ୍ୟାପି ଥିସି, ଏକ୍ସାଇଟେଡ ଥିସି, ହେଲା। ତ ହ୍ୟାପି କେତେବେଲେ ଥିସି? In the air. ଆମେ ଅନ୍ the ground ନାଇଁ ଲେଖୁ। ତ କାଣା ଲେଖମା? ଦ କାଇଟ୍, କାଣା ଲେଖମା? The kite is very happy where, କେନୁ? In the air, in the air. ବୁଝି ହେଲା? How many ଷ୍ଟାଞ୍ଜାସ୍? ଦେଖ, ଷ୍ଟାଞ୍ଜା ବେଲେ ମୁଇଁ କହିଥିଲି ପଦ, ତାର ପଦ ମାନେ କେତେଟା ପଦରେ ଇ ଆମର ପୋଏମ ଟା ଗଠିତ ହେ। ଦୁଇଟା ପଦ ଥିଲା, ଷ୍ଟାଞ୍ଜା 1, ଷ୍ଟାଞ୍ଜା 2, ମୁଇଁ ଷ୍ଟାର୍ଟିଂ ରେ ଲେଖି ଦେଇଥିଲି। ତ ଆମେ ଇନୁ ଲେଖମା, how many stanzas are there in the poem? ତ ତୁମେ there ନୁ ଷ୍ଟାର୍ଟ କରବ। There are two stanzas. କାଣା ଲେଖମା ଆମେ? Two stanzas in the poem. କେତେଟା ଷ୍ଟାଞ୍ଜା ଅଛେ? ଦୁଇଟା ଷ୍ଟାଞ୍ଜା। ତ ଆମେ 8 ନମ୍ବର କ୍ୱେଶ୍ଚନ ପଢମା। What does the first stanza talk about? ତ ଫାର୍ଷ୍ଟ ଷ୍ଟାଞ୍ଜା କାଣା କହିଛି? ସେ କାଇଟ ର ବିଷୟରେ, ହେଲା। ଏବାଉଟ ବେଲେ ବିଷୟରେ। ତ କାଇଟ ର ବିଷୟରେ ଫାର୍ଷ୍ଟ ଷ୍ଟାଞ୍ଜା ଆମକୁ କାଣା କହୁଛି, ଆମେ ସେ ଜିନିଷଟା ଇନୁ ଲେଖମା। ତ ଆମେ କେନ୍ତା ଲେଖମା? The first ଷ୍ଟାଞ୍ଜା, ଟକ୍ ଜାଗାରେ କାଣା ହେବା? ଟକ୍ସ ହେବା। କାଁ କରି ଇନୁ ଡଜ୍ ଅଛି, ହେଲା, ଡଜ୍ ଅଛି, ତ ଆମେ ଇନୁ ଟକ୍ ରେ କାଣା ଲେଖମା? ଭାର୍ବ ରେ ଏସ୍ ଲଗାମା। ଟକ୍ସ ଏବାଉଟ ହାଉ, ଏବାଉଟ କେ ଟିକେ ଭଲସେ ଲେଖିଦେମା। About how the kite is on the ground and up in the air. ହେଲା, ସେ ଗ୍ରାଉଣ୍ଡ ରେ କେନ୍ତା ଥିସି ଆଉ ଏୟାର ରେ କେନ୍ତା ଥିସି, ସେ ବିଷୟରେ ଫାର୍ଷ୍ଟ ଷ୍ଟାଞ୍ଜା ଆମକୁ କହୁଛି। ତ ଆମେ 5 ନୁ 8 ନମ୍ବର ଯାଏ କମ୍ପ୍ଲିଟ କଲା, ଆଉ ଦୁଇଟା କି ତିନିଟା ନମ୍ବର ଅଛି, ସେଟା ବି କମ୍ପ୍ଲିଟ କରିନେମା। ଯେନ୍ ମାନେ ସ୍କ୍ରିନଶଟ ନେବାର କେ ଚାହୁଁଛ ତ ନେଇପାର। ତ ଆମେ ନେକ୍ସଟ 9 ନମ୍ବର ନୁ କର୍ମା, ଆଉ ତିନିଟା ନମ୍ବର ଥିଲା, ତ ମୁଇଁ ଇନୁ ଲେଖି ଦେଇଛେ ତିନି କ୍ୱେଶ୍ଚନ କେ। ଠିକ ଅଛି, ତ ଆମେ ପଢମା, What does the second stanza talk about? Stanza ବେଲେ ର ମୁଇଁ ବୁକ୍ ଆନୁଛେ, ମୁଇଁ ତମକୁ ବତେଇ ଦଉଛେ। ତ ଇଟା ଆମର ଷ୍ଟାଞ୍ଜା ମାନେ ଦେଖି ପାରୁଥିବ, ଇଟା ଗୁଟେ ଷ୍ଟାଞ୍ଜା ଏ, ପହଲା ମୁଇଁ ଲେଖି ଦେଇଥିଲି, ଇଟା ଗୁଟେ ଷ୍ଟାଞ୍ଜା, ଇଟା ଗୁଟେ ଷ୍ଟାଞ୍ଜା। ତ ଆମକୁ କାଣା କହୁଛି? What does the second stanza, ଇ ସେକେଣ୍ଡ ଷ୍ଟାଞ୍ଜାଟା ଆମକୁ କାଣା କହୁଛି? ଠିକ ଅଛି, ତ ସେଟା ଆମକୁ ଲେଖବାର ଅଛି ଇନୁ। ତ the second stanza talks about, the second stanza talks about how the kite is, second stanza କାଁ ହଉଛି? How the kite is in the air, in the air, air ବିଷୟରେ କହୁଛି, and back on the ground, back on the ground. ସେ ଗ୍ରାଉଣ୍ଡ ଯେତେବେଲେ ଫିରି ଆସି ଗ୍ରାଉଣ୍ଡ ନିକେ ସେ କାଣା ହେସି? ତ ସେକେଣ୍ଡ ଷ୍ଟାଞ୍ଜା ଆମକୁ କାଣା କହୁଛେ? ଅପ୍ ରେ କେନ୍ତା ଥିସି, ଇନ୍ the air ରେ କେନ୍ତା ଥିସି, ଆଉ ଗ୍ରାଉଣ୍ଡ ରେ ହେଲେ ଫିରି ଆଇଲେ ସେ କେନ୍ତା ଥିସି। ଠିକ ଅଛି। What do the first two lines of the first stanza ବେଲେ ଦେଖ, ଇ ଟୁ ଲାଇନ୍ସ, ଷ୍ଟାଞ୍ଜା ଆମର ଇଟା, ଇଟା ଷ୍ଟାଞ୍ଜା ଆମର। ତ ଇ two lines, A kite on the ground is just paper and string. Two lines, first two lines ବେଲେ ହେ ଦୁଇ ଲାଇନ୍ସ, ଠିକ ଅଛି। ତ ଫାର୍ଷ୍ଟ ଷ୍ଟାଞ୍ଜାର ଆମର କାଣା କହିଛେ? ଟୁ ଲାଇନ୍ସ କାଣା, କାହାର ବାରେରେ କହୁଛେ? Kite on the ground or kite in the air. ତ ଦେଖ, ଇଟା କାହାର ବାରେରେ କହୁଛେ? A kite on the ground. First ଷ୍ଟାଞ୍ଜାର ଦୁଇଟା ଲାଇନ ଯେନ୍ ଅଛନ୍, ଇଟା ଆଉ ଇଟା, କାଣା କହୁଛନ୍? A kite on the ground. ଗ୍ରାଉଣ୍ଡର ବିଷୟରେ କହୁଛେ, କାଇଟ୍ ଟା କେନୁ ଅଛେ ବୋଲି କହୁଛେ? ଗ୍ରାଉଣ୍ଡ ରେ, ଭୂମି ଉପରେ। ତ ଆମେ ପହଲା ହେଟା ଲେଖମା। ତ ଆମେ ଇନୁ କାଣା ଲେଖମା? ଆମେ ବହି ଧରିଥିସି। ଦ ଫାର୍ଷ୍ଟ ଟୁ ଲାଇନ୍ସ, ଇନୁ ଆମେ ଲେଖମା answer, the first two lines of the, ପୁରା ଇ ସବୁକେ ଉତରାବାର ଅଛେ, of the first stanza talk about. Talk ରେ ଏସ୍ ନାଇଁ ଲଗାଲି, କାଁ କରି କହ ତ, ଇନୁ ଆମର ଡୁ ଅଛେ। ଦେଖ, ଡୁ ଭାର୍ବ ଅଛେ, ତ ଏସ୍ କିମ୍ବା ଇଏସ୍ ନାଇଁ ଲାଗେ। ଡସ୍ ଥିଲେ ଆମର ଏସ୍ ଇଏସ୍ ଲାଗସି, did ଥିଲେ ଆମର କାଣା ହେସି? ଭାର୍ବର ଥାର୍ଡ ଫର୍ମ ହେଇଯାଏସି। ବୁଝିହେଲା? ଥାର୍ଡ ନି, ସେକେଣ୍ଡ ଫର୍ମ। ଭାର୍ବର କାଣା ହେଇଯାଏସି? ଆମର ସେକେଣ୍ଡ ଫର୍ମ ହେଇଯାଏସି। ତ ଟକ୍ ଏବାଉଟ କାଣା ହେବା? A kite on the ground. କାଣା ଲେଖମା ଆମେ? A kite on the ତ ବୁଝଲ, ଡୁ ଥିଲେ ଆମେ ଭାର୍ବ ରେ, ମେନ୍ ଭାର୍ବ ରେ ଆମେ କାଣା କରସୁଁ? ଏସ୍ ଇଏସ୍ ନାଇଁ ଲଗାଉ। ଡସ୍ ଥିଲେ ଆମେ କାଣା କରସୁଁ? ଦେଖ, ଏସ୍ ଲଗାଲି। ଆଉ did, ଯେନ୍ଟା କି ଆମେ ପ୍ରୋଜ ରେ ପ୍ରାୟତଃ ପଢମା, ଆମେ ଭାର୍ବର ସେକେଣ୍ଡ ଫର୍ମ ୟୁଜ କରସୁଁ, ହେଲା। ଯଦି ଆମର ଏଇ ଟକ୍ ଅଛି ବେଲେ ଟକ୍, ଇଡି ଆମେ ଲଗେଇ କରି ୟୁଜ କରମା। What do the first two lines on the second stanza? ଦେଖ, ଏଇଟା ସେକେଣ୍ଡ ଷ୍ଟାଞ୍ଜା ଏ ଆମର। ତ ସେକେଣ୍ଡ ଷ୍ଟାଞ୍ଜାର ଏଇ ଫାର୍ଷ୍ଟ ଟୁ ଲାଇନ କାଣା କହିଛି? A kite in the air will dance and caper. Kite କେନୁ ଥିସି? ଇନ୍ the air, air ରେ। ତ ଆମେ ଲେଖମା, the first two lines on the second stanza talk about kite on the ground or kite in the air. ତ ଆମର ଆନ୍ସର କାଣା? Kite in the air. ତ ଆମେ ଇନୁ ଆନ୍ସର କେନ୍ତା ଲେଖମା? ଇନୁ ସବୁକେ ଉତରାବ। The first two lines on the ground, on the second stanza talk about a kite in the air, ହେଲା, ଏୟାରରେ କେନ୍ତା ଥିସି। ତ ଆମର୍ କାଇଟ୍ ପୋଏମଟା ଯେନ୍ ଥିଲା କମ୍ପ୍ଲିଟ ହେଲା। ଆମେ ତାର ମିନିଂ ବି ଲେଖଲା, ଆମେ କାଇଟ୍‌ର ଦୁଇଟା ଷ୍ଟାଞ୍ଜାକେ, ପୋଏମକେ ଭଲସେ ପଢଲା, ବୁଝଲା, ଏଣ୍ଡ ଦେନ୍ ଆମେ କାଣା କଲା, ତାର କ୍ୱେଶ୍ଚନ ଆନ୍ସର କଲା। ତ I hope ତୁମେ ମାନେ ସଭେ ଭଲସେ ବୁଝି ଯାଇଥିବ ଆଉ ମିନିଂକେ ଟିକେ ପଢବାର୍ ଲାଗି ଚେଷ୍ଟା କରବ, ମନେ ରଖବାର୍ ଲାଗି ଚେଷ୍ଟା କରବ। ଆଉ ଇଂରାଜୀ ଗୁଟେ ଏନ୍ତା ଜିନିଷ ଏ, ବାର ବାର ଯଦି ପ୍ରାକ୍ଟିସ ନାଇଁ କରବ, ବାର ବାର ନାଇଁ ପଢବ ବେଲେ ମନେ ନାଇଁ ରହେ। ଠିକ ଅଛେ, ତ ଆମର କ୍ୱେଶ୍ଚନ ଆନ୍ସର କମ୍ପ୍ଲିଟ ହେଲା। ଆଉ ଗୁଟେ କଥା କହବାର୍ ଲାଗି ଚାହେମି, ଇନୁ ଯେନ୍ ଅଛେ ଇଟା ମାନେ ତ ସବୁ ଜାନୁଥିବ। ଇନୁ ଯେନ୍ କ୍ୱେଶ୍ଚନ ମାନେ ବି ଇଟା ଦିଆ ହେଇଛେ, ଇଟା ସେଇ ସେମ୍ କ୍ୱେଶ୍ଚନ ମାନେ ଅଣ୍ଡରଲାଇନ କରି କରି ଦିଆ ହେଇଛେ, ଯେନ୍ କ୍ୱେଶ୍ଚନ ମାନେ ଆମେ ଇନୁ କଲା। ତ ଠିକ ଅଛେ, ଇଟା ଜାନବ ତୁମେ କରି, ଯେନ୍ଟା ମାନେ ଆମେ ଇନୁ କଲା, ସେଇ ଜିନିଷ ଏକା ଇନୁ ତମକୁ ବୁକ୍ ପେଜ ନମ୍ବର 4ରେ ଆମକୁ ସେଇ ଜିନିଷ ଦିଆ ହେଇଛେ। ବୁଝିହେଲା? ତ ଆମର କାଇଟ୍ କମ୍ପ୍ଲିଟ ହେଲା, ନେକ୍ସଟ ଆମେ ପ୍ରୋଜ ପଢମା।